ତ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆଜି ଆମର୍ କ୍ଷେତ୍ରେ ଧାନ୍ ବୁଣା ହେବା। ଶୀତ ଦିନିଆ ଚାଷ୍, ଖରା ଚାଷ୍। ଖରା ଦିନେ ବୁନସେ, ଯେଟା ମୋର୍ ବାପା ହଲ୍ ଚଷୁଛନ୍, ଦେଖି ପାରୁଥିବେ। ଆଜି ଧାନ୍ ବୁନମୁ। ଧାନ୍‌କେ କାଦୋ କେନ୍ତା କରି କରସେ, କେନ୍ତା କରି ପଟା ମାରସେ, ଆର୍ କେନ୍ତା କରି ଧାନ୍‌କେ ବୁନସେ ଯେ ଆପଣମାନେ ଦେଖିପାରବେ ମୋର୍ ଭିଡିଓରେ। ଠିକ୍ ଅଛେ, ଆଗକେ ଭିଡିଓ ନେଇକରି ଆସୁଛେଁ, ଭଲ୍ ଭିଡିଓ। ଦେଖନ୍ତୁ। ଦେଖୁଛନ୍? ଦେଖିପାରୁଥିବେ, ଏନ୍ତା କରି ଆମେ କାଦୋ କରସୁଁ। କାଦୋ ହେଇ ସାରଲା ପରେ ଏଟାକେ ନାଇକେ ଆର୍ ଗୁଟେ ପଟା ଅଛେ, କପର୍ ବୋଲସେ ତାହାକେ, ସେ କପର୍‌କେ ମାରି ଦେସୁଁ। ମାରି ଦେଲା ପରେ ପୁରା ପ୍ଲେନ୍ ହେଇଯିବା। ପ୍ଲେନ୍ ହେଇଯିବା ପରେ ଧାନ୍ ବୁଣି ଦେସୁଁ। ତ ମୁଇଁ ପଟା ମାରଲା ବେଲେ ବି ଆପଣକେ ଦେଖେଇମି କେନ୍ତା ହିସାବେ ମରା ହଉଛେ ଯେ। ତାର୍ ପରେ ଧାନ୍ ବୁଣଲା ବେଲେ ବି ଆପଣକେ ଦେଖାମି। ଧାନ୍, ଗଜା ଧାନ୍ ଆମେ ବୁଣସୁଁ, ଗଜା କରି କରି କେନ୍ତା କରି ବୁଣା ଯାଏସି, ସେଟା ବି ମୁଇଁ ଆପଣମାନକେ ଦେଖାମି। ବାପା ହଲ୍ ଚଷୁଛନ୍। ବାପା ହଲ୍ ଚଷୁଛନ୍। ଏଟା ଗୁଟେ ନୂଆ ହଲ୍ ଗୁଟେ କିଣି ଆନଲୁ, ଗୁଟେ 40,000 ଦେଇକରି ବାଲିପଡ଼ା ବଜାରନୁ। ଦେଖନ୍। ପାରୁଥିବେ, ଧାନ୍ ନାଇଁ ବୁଣବାର୍ ଆଗରୁ ଚଷି ସାରଲା ପରେ ଏନ୍ତା କରି ନାଇକେଁ ଗୁଟେ ପଟା ମାରବାକେ ପଡ଼୍ସି। ଏନ୍ତା କରି ଦେଖନ୍, ଏନ୍ତା ପଟାରେ ନାଇକେଁ ପ୍ଲେନ୍ କରବାକେ ପଡ଼୍ସି, ତାକେ କ୍ଷେତ୍ର ସମତୁଲ କରବାକେ ପଡ଼୍ସି। ମୋର୍ ବାପା ଚଢ଼ିଛନ୍ ପଟା ଉପରେ। ଆମର ହଲ୍ ଚାଲୁଛେ। ଇଟା ଯେତ୍କି ବେଲେ ପ୍ଲେନ୍ ହେଇ ସାରଲା ବେଲେ ସିଧା ଡାଇରେକ୍ଟ ଧାନ୍ ବୁଣି ଦେବାଟା ନା। ପ୍ଲେନ୍ ହେଇ ସାରଲା ବେଲେ ଧାନ୍ ବୁଣି ଦେବାଟା ନା। ଧାନ୍ ବୁଣି ଦେଇକରି ତାକେ ଟିକେ ଟିକେ ଦେଖୁଥିବାର ଅଛେ। ପାଣି କେନ୍ ଜାଗାରେ ପାଣି ଜମିକରି ରହୁଛେ, କେନ୍ ଜାଗାରେ କେନ୍ତା ହଉଛେ, ଟିକେ ଦେଖବାର ଅଛେ କେତେ ଦିନ। ପାଣି ଯଦି ଯେନ୍ ଜାଗା ମାନକେ ଯଦି ଜମି ଗଲା ବେଲେ ନାଇଁ ହେଇପାରେ ନା, ସେ ଜାଗା ଧାନ୍ କୁଇଁ ଯିବା ଗଜା। ତ ଗାଇସ୍, ନେକ୍ସଟ ଥର ଆପଣମାନକୁ ଯେନ୍ ଆମର୍ ଗଜା କରାହେଇଛେ ଧାନ୍‌କେ, ଯେନ୍ ବୁଣମୁ ଯେନ୍ ଧାନ୍ ଇନେ କ୍ଷେତ୍ନେ, ସେ ଗଜା କଲା ଧାନ୍‌କେ ମୁଇଁ ଆପଣକେ ଦେଖାମି ନେକ୍ସଟ ଥର। ଠିକ୍ ଅଛେ। ଥିବେ ଭିଜୁଆଲଟା ଦେଖନ୍, ଆପଣଙ୍କର ଗାଁରେ ଏନ୍ତା କରି ଦେଖନ୍, ଆପଣଙ୍କର ଗାଁରେ ଏନ୍ତା କରି ଉପରେ ଚଢ଼ି କରି ମାରସନ୍ କେଁ ପଟା? ଯେନ୍ ଚାଷୀ ଭାଇମାନେ ବି ଅଛନ୍, ଦେଖୁଥିବେ, ତ ଏନ୍ତା ଉପରେ ଚଢ଼ି କରି ମାରସନ୍ କି ଏନ୍ତା ସାଦା ସାଦା ପ୍ଲେନ୍‌ରେ ମାରି ଦେସନ୍? ଆମର୍ ନେ ବୋଇଲେ ଉପରେ ଚଢ଼ି କରି ମାରସୁଁ ହେଲା, ବେଶୀ କରି ବଢ଼ିଆ ସୁନ୍ଦର ପ୍ଲେନ୍ ହେସି। ବାପା ଚଢ଼ିଛନ୍, ଦେଖୁଥିବେ। Thank you. ଏବେ ମୁଇଁ ଆପଣକେ ଦେଖାମି ଧାନ୍, ଗଜା ଧାନ୍ ବୁଣବାଟା। ଇ ସେଦେ ଆମେ ପଲା ପକେଇବାର୍ ଲାଗି ଧାନ୍ ଅଣା ହେଲା। ଧାନ୍ ଆମ୍ମା ବୋଇଛେ ଆର୍ ବେନ୍ କରି। ତେ ଧାନ୍ ଦେଖ, ଗଜା ଧାନ୍ ଏନ୍ତି ଗଜା ଅଛେ ଦେ। ଚଲ୍। ଏବେ ନାଇକେଁ ଇ ଖେତେ ବୁଣା ହେବା। ଇ ଖେତେ ବୁଣବାଟା ବି ଆପଣମାନକେ ମୁଇଁ ଦେଖାମି। ଟିକେ ଟାଇମ୍ ଲାଗ୍ବା, ଆପଣମାନେ ଟିକେ ଦମ୍ ଧରିକରି ରହିବେ। ଏଟା ହେଲା ଧାନ୍ ପଲା, ଏଟା ହେଲା ଆମର୍ ଖେତେ ପକେଇମୁ, ଏଟା ପକା ହେବା, ତଲି ପକା ହେବା ଧାନ୍। ଦେଖ, ଏଟା ମୋର୍ ମା ଧାନ୍ କାଟଲେ, ଏଟା ନାଇକେଁ ଏଟା ହେଲା ଧାନ୍ ପଲା, ଏଟା ନେଇଦେଲେ ବୁଣା ହେବା ଏଟା। ଠିକ୍ ଅଛେ, ଆଗକେ ଦେଖିପାରବ ଚାଷୀ ଭାଇମାନେ। ତ ଦେଖିପାରୁଥିବେ, ମୋର୍ ବାପା ଧାନ୍ ବୁଣୁଛନ୍। ତ ଦେଖୁନ୍ ଦୋସ୍ତ, ଦେଖୁନ୍, ଏଟା ଖେତ୍‌କେ ପୁରା ପ୍ଲେନ୍ କରାହେଇଛେ। ଏନ୍ତି କରି ଧାନ୍ ବୁଣା ହେସି। ଏଟା ବୁଣଲା ପରେ ତାକେ ଯେନ୍ ଖାଲ୍ ନାଲ୍ ଜାଗା ଥିବା, ଯେନ୍ଟା ପାଣି ଟିକେ ଜମା ହେଇଥିବା, ସେ ଜାଗା ମାନକେ ଭଲ୍ କରି ଇଏ କରବାକେ ପଡ଼୍ସି। ମାନେ ପାଣି ଜମା ହେଇଗଲା ବେଲେ ଧାନ୍ ଇଏ ହେଇଯିବା। ଏଟା ଧାନ୍ ପଡ଼ିଛେ, ଦେଖନ୍। ଆର୍ ଟିକେ ଆପଣମାନକେ ଦେଖେଇ ଦଉଛେଁ, ଦେଖ, ଦେଖ, ଆପଣମାନକେ ଆମର ଧାନ୍ ଖେତ୍ ଖଲାଟା ଆପଣମାନକେ ଦେଖେଇଲି, ଧାନ୍ ବୁଣବାଟା ଆପଣମାନକେ କେନ୍ତି ଲାଗଲା? ଯଦି ଚାଷୀ ଘରର୍ ଭାଇମାନେ ହେଇଥିବେ, ଯାର୍ ମାନକେ ନାଇଁ କି ଏନ୍ତି ଖେତ୍ ଖଲାର୍ କାମ୍ ଭଲ୍ ଲାଗୁଥିବା, ସେମାନେ ଲାଇକ୍ କମେଣ୍ଟ କରବାକେ ଭୁଲବେ ନାଇଁ। Thank you. ନମସ୍କାର। ଜୟ ଜଗନ୍ନାଥ। ଜୟ ମା ସମଲେଇ।